ଶୂନ ସରକାର, ଶୂନ ସରକାର। ଶୂନ ସରକାର, ଶୂନ ସରକାର। माता की। ଇନକିଲାବ। ଜିନ୍ଦାବାଦ। ଇନକିଲାବ। ଜିନ୍ଦାବାଦ। ଚଲ, ଚଲ, ହାଡ଼ି ଚଲ, ହାଡ଼ି ଚଲ, ହାଡ଼ି ଚଲ। ଚାଲ, ରୋଡ ଉପରେ ଚାଲ, ତରା କେନି ଚାଲ। ଛାଡ଼ବା ନି ନା। ଜୀବନ ଯାଉ। ଜାନ ଯାଉ ଯାଉ, ଜୀବନ ଯାଉ। ଜାନ ଯାଉ ଯାଉ, ଜୀବନ ଯାଉ। ଗଣମାଧ୍ୟମ ସ୍ୱାଧୀନ ସୁରକ୍ଷା ଆମର ଦାବି। ଆମର ଦାବି, ନ୍ୟାଯ୍ୟ ଦାବି, ସରକାର। ଆମର ଦାବି, ଆମର ଦାବି। ସ୍ଥାୟୀ ସୁରକ୍ଷା ଆମର ଦାବି। ଜିନ୍ଦାବାଦ, ଜିନ୍ଦାବାଦ। ଆମର ଦାବି, ଆମର ଦାବି। ଗଣମାଧ୍ୟମ ବନ୍ଦ କର। ବନ୍ଦ କର, ବନ୍ଦ କର। ବନ୍ଦ କର, ବନ୍ଦ କର। ବନ୍ଦ କର। ଯାଉ, ଯାଉ। ଏ ଘରେ ପଛେ ଯାଉ, ଯାଉ। ଗଣମାଧ୍ୟମ ବଞ୍ଚିଥାଉ। ଗଣମାଧ୍ୟମ ବଞ୍ଚିଥାଉ। ଗଣମାଧ୍ୟମ ବଞ୍ଚିଥାଉ। ଆମର ଦାବି, ଆମର ଦାବି। ଆମର ଦାବି, ନ୍ୟାଯ୍ୟ ଦାବି, କାନ ଖୋଲି କରି ଶୁଣ ସରକାର। ମାଏ ମାଏଟ୍‌କେ ନାଇଁ କରଦୁ ମରୁସ୍ଥାନ। ଆଜ୍ ତ ଚଉଲବାଞ୍ଜି ମା ମାନେ ଆଇଛ। ତମକେ କାଣା କହେମି ମୁଇଁ? ଚଉଲବାଞ୍ଜି, ଗନ୍ଧମାର୍ଦ୍ଦନ ଆନ୍ଦୋଳନରେ ଚଉଲବାଞ୍ଜି ବୁଝୁଥିଲା। ଚଉଲବାଞ୍ଜି ଥିନ୍ ଆମେ ସବୁବେଲେ ମିଟିଂ କରୁ। ଆମର୍ ସେନାପତି ହିସାବେ ଥିଲେ କେନା ପାସରି ଦେଲି? ନାଇଁ, ନାଇଁ। ତ୍ରିଲୋଚନ ବଲିକରି ପିଲାଟେ। ଘନଶ୍ୟାମ ତ ଆମର୍ ସେକ୍ରେଟାରୀ କାମ କରୁଥିଲେ। ତାକର୍ ମା ସବୁଦିନ ଖାଇବାର୍ ଲାଗି ଦିଅନ୍ ଆମକେ ରାନ୍ଧିକରି। ଆମେ ଯେତେ ଦିନ ଯାଇଛୁଁ, ଘନ ଘନ ଖାଇଛୁଁ, କିନ୍ତୁ ଆମକେ ସହଯୋଗ କରିଛନ୍ ଚଉଲବାଞ୍ଜିର ସମସ୍ତେ। ସେତ୍କି ବେଲକେ ଜଣେ ଦୁଇ ଜଣ ଅଛନ୍ ଆମର୍, ସେ ଆଜ୍ଞା ମାନେ ଇହାଦେ ହାଡୁ କାହିଁ କହୁ ନା? ତାପରେ ଅଛନ୍, ଆର୍ ଅନେକ ଲୋକ ଅଛନ୍, ସେ ଆମର୍ ଯେ ସେତ୍କି ବେଲକେ ଆମେ ଚଉଲବାଞ୍ଜି ଆମର୍ ଡେରା ଥିଲା। ଚଉଲବାଞ୍ଜି ଠାନେ ଆନ୍ଦୋଳନ ଆରମ୍ଭ ହେଇଥିଲା ଆମର୍। ତ ଚଉଲବାଞ୍ଜି ତମେ ଆଇଛ ଯେହେତୁ ମା ମାନେ, ତମେ ଆଗକେ ଆସବାର୍ ଲାଗି ପଡ଼ବା, ତମେ ବୁଝାବାର୍ ଲାଗି ପଡ଼ବା ଲୋକକେ। ଏ ପାସର ଯେତେ ଲୋକ ଅଛନ୍, ତମର ପଞ୍ଚାୟତ, ତମର ଯେତେ ଅଛନ୍ ଏ ଏରିଆ ଥି, ତମର ବନ୍ଧୁ ବାନ୍ଧବ ଲୋକ ବାକ, ତମକେ କହେବାର୍ ଲାଗି ପଡ଼ବା। ଆର୍ ତମେ ଆଗକେ ନି ଆସଲେ ନି ହୁଏ, ଆମର ଆନ୍ଦୋଳନ ତେଜ ନି ହୁଏ। ମୁଇଁ ଚଉଲବାଞ୍ଜି ମିଟିଂ ଲାଗି ପ୍ରସ୍ତାବ ଦେଇଥିଲି, ଇ 12 ତାରିଖ ଯେନ୍ ମିଟିଂ ହେବା, ଇ ଆଜ୍ଞା ମାନେ ବୋଇଲେ ଚଉଲବାଞ୍ଜି ଟିକେ ସାଇଡ୍ ହେଇଯାଉଛେ, ଖପରାଖୋଲ ମିଟିଂ କଲେ ପ୍ରଭାବ ପଡ଼ବା ବୋଲିକରି ଡିସାଇଡ୍ କରିଦେଇଥିଲେ ମୋର ଆସବାର ଆଗନୁ। ତ ଖପରାଖୋଲ ମିଟିଂ ରଖିଛନ୍। ଚଉଲବାଞ୍ଜି ବାଲେ ତମେ ଯଦି ଛୁଆ ପିଲା ସବେ ଧରିକରି ଆସଲେ ଯାଇ ମିଟିଂ ସକ୍ସେସ୍ ହେବା। ଆସବ କି ନି? ଇଟା କମ୍ ହେଇଛ। ଚଉଲବାଞ୍ଜି ଥିନ୍ ତ ଏତ୍କି ନାଇନ, ଏତ୍କି ଏତ୍କି ପାଞ୍ଚ ଏତ୍କି ବାହାରବ, ସମକେ ଡାକି ଆନିକରି ଆସବ। ୟାର ଶୁନ, ଶୁନ, ଶୁନ ଟିକେ। ଆମେ ଗନ୍ଧମାର୍ଦ୍ଦନ ଆନ୍ଦୋଳନ ସକ୍ସେସ୍ କରିଥିନୁ ଆର୍ ବାଲକୋକେ ଖେଦିଥିନୁ। ତ ତମେ ମା ମାନେ ଇହାଦେ କାଣା କି ଦେଖ, ଏସଏଚଜି ଗ୍ରୁପ୍ ଅଛେ, ତମର ନାରୀ ଶକ୍ତି ଇହାଦେ ଯେତେ ଅଛନ୍, ଆଶା ଅଛେ, ଅଙ୍ଗନବାଡ଼ି ଅଛେ, ଅନେକ ପ୍ରକାର ଅଛନ୍ ସଂଗଠନ। କିଏ ଗୁଟେ ଯଦି ଡାକିଦେବା, ଚାଲ ମିଟିଂ ବେଲେ ସବେ ଯଉଛ କି ନି ମିଟିଂକେ? ସବେ ଯଉଛ ତ? ଇ ମିଟିଂ ଥିନ୍ ବି ସବେ ହେନ୍ତା ଗନ୍ଧମାର୍ଦ୍ଦନ ମିଟିଂ ଯିମା ବୋଲି କଥାବାର୍ତ୍ତା ହେଇକରି ସବେ ଆସବ। କାଏଁଥିର୍ ଲାଗି ମୁଇଁ ତ ତମକେ ନି ଚିହ୍ନି ପାରେଁ କାହାକେ, ଏଭେ ତ ନି ଯିବାର୍ ନ ଚଉଲବାଞ୍ଜିକେ, ଆର୍ ମତେ ବି ଚିହ୍ନବାରଟା ଟିକେ କମ୍ ଚିହ୍ନିଥିବ ତମେ। ଆମେ ସେବେଲେ ସବୁବେଲେ ଚଉଲବାଞ୍ଜିକେ ଯାଉଥିଲୁ ଆର୍ ମିଟିଂ କରୁଥିଲୁ। ତ ମୁଇଁ କାଣା କହେମି ତମକେ, ବେଶୀ ତ କିଛି ନି କହେନ। ମା ମାନକେ ଅନୁରୋଧ କରମି ଯେ ସବେ ଏକ ହେଇକରି ତମେ ମୁଠି ଭିକ୍ଷା କର ଆର୍ ଆମକେ ମୁଠେ ମୁଠେ ଚଉଲ୍ ଦଉଥ। ସବୁଦିନ ରାନ୍ଧବାର୍ ଆଗନୁ ମୁଠେ ଥୁଇଦେବ। ଇହାଦେ ତ ଅଭାବ ନାଇନ ଚଉଲ୍ କାହାରିର୍ ଘରେ। ତ ସେ ଚଉଲ୍କେ ତମର ଛୁଆମାନେ ଯେନ୍ମାନେ ଆନ୍ଦୋଳନକେ ଆସବେ, ତମେ ଆସବ, ସେ ଚଉଲ୍ ରାନ୍ଧି କରି ଖାଏମା ଆମେ। ଜୟ ଗନ୍ଧମାର୍ଦ୍ଦନ। ମୁଇଁ ବେଶୀ କିଛି ନାଇଁ। ଧନ୍ୟବାଦ, ଧନ୍ୟବାଦ ଦେମି ଟେକେନ୍ଦ୍ର ଜାଲ ଆଜ୍ଞା, ଯେନ୍ଟା କି ଇହାଦେ ଆମର ମେରୁଖୁଟା ଭଲିଆ ଠିଆ ହେଇଛନ୍ ଆର୍ ମଞ୍ଚକେ ଜୁଗିକରି ଆଜ୍ ଦିନ ତ ମାସେ ହେଲାନ ଇନ ଜୁଗିଛନ୍। ଆମେ ତ ଦିନେ ଛନେ କର ଲୋକ୍ ହେ, ଚେଷ୍ଟା କରମୁ ଆଗାମୀ ଦିନରେ। ଫୁରସତରେ ଅଛୁଁ ଏବେ। ସରକାର ନି ଭାବୁ ଯେ ଆମର ଧୈର୍ଯ୍ୟ ହାରିଗଲାନ ବୋଲିକରି। ଇନୁ ମୁଇଁ କହି ଦଉଛେଁ ସରକାରୀ ଦଲାଲ ମାନକୁ, ସରକାରର ଦଲାଲକେ କହି ଦଉଛେଁ, ଆଗାମୀ ଦିନରେ ଇଟା ଲୁପୁର ଲୁପୁର ଜଲୁଛେ, ଦରକାର ପଡ଼ଲେ ଇନ ନିଆଁ ଜଲବା। ଆମେ ଯେନ୍ ଧୈର୍ଯ୍ୟ ହରା ହେବାର ତକ୍ ସରକାର ଆମକୁ ଅପେକ୍ଷା ନି କରୁ, ତାର ବିଚାରଟା ଆମକୁ ଜଲଦି ଜଣାଉ। ଯେନ୍ଟା କି ଆମେ ଏକ ଆମର ବୟୋଜ୍ୟେଷ୍ଠ ମାନେ 29 ଦିନ ହେଲାନ ଇନ ବସିକରି ଅଛନ୍। ଧନ୍ୟବାଦ ଦେମି ଟେକେନ୍ଦ୍ର ଜାଲ ଆଜ୍ଞା। ଯେତେବେଲେ ଆମେ ଛୋଟ ଛୋଟ ଥିଲୁ, ମୁଇଁ ଜାନିଛେଁ ଟିକେ ଟିକେ, ସେତେବେଲେ ଆମକୁ 4 କି 5 ବରଷ ହଉଥିବା, ସେମାନେ ଇ ବାଲକୋ ହଟାଓ ଆନ୍ଦୋଳନରେ ସେମାନେ ଚାଲି ଚାଲି ସାଇକେଲରେ ପରିଶ୍ରମ କରିକରି ଆନ୍ଦୋଳନ କରିଥିଲେ। ସେତ୍କି ବେଲେ ମୋର୍ ଦାଦା ଗୁଟେ ଥିଲେ, ଘନଶ୍ୟାମ ସେଲମା, ଆଜ୍ଞା ମାନେ ଜାନିଥିବେ। ଇହାଦେ ସେ ଗାଁରେ ନେଇନ, ନିହେଲେ ଇନ ଥିତେ। ଆର୍ ମୁଇଁ ତାକର୍ନୁ ବାଲକୋ ହଟାଓର ଇତିହାସକେ ଶୁନସି। ପ୍ରସନ୍ନ ସାହୁ ଆଜ୍ଞା ଆମର୍ ଘରକେ ବହୁତ ଯା ଆସ କରୁଥିଲେ, ତାକର୍ନୁ ବି ମୁଇଁ ଶୁନିଛେଁ ବହୁତ। ମାନେ ହେତ୍କି ବେଲେ ଏତେ ଲୋକର ବଲ୍ ନି ଥାଇ, ପାଞ୍ଚ ସାତ ଲୋକ୍ ଥିଲେ ଆର୍ ବାଲକୋକେ ହଟେଇ ଦେଇଥିଲେ। ଇହାଦେ ତ ଆମେ ବହୁତ ଲୋକ୍ ଅଛୁଁ, ଆମର୍ ପାଖେ ଧନ୍ ଅଛେ, ସମ୍ପତ୍ତି ଅଛେ, ଆର୍ ଲୋକ୍ ବି ଅଛୁଁ। କିଛି କଥା ନି ସେ ସରକାର, ମାସେ କାଣା ଇନ ବର୍ଷେ ହେଲେ ବି ବସିଥିମୁ ଏନ୍ତା, ଜବ୍ ତକ୍ ତୋର୍ ଜବାବ ନି ଆବାର୍ ତକ୍। ଧନ୍ୟବାଦ। ମା'କେ ଧ୍ୱଂସ କରବାର୍ ଲାଗି ମାଡ଼ି ବସିଛେ। ଆଉ ଆଜିକୁ ମାସେ ହେଇଗଲାନ ଏ ଧାରଣା ଚାଲି ରହିଛେ। ଆରୁ କୌଣସି ସରକାରୀ କର୍ମଚାରୀ ଇ କୁକୁର ସଲେ ଇନକେ ଡୁଙ୍ଗି ନେଇ ଦେଖବାର୍। ଆରୁ କେନ ଥାଇକରି ପରେ କେତେ ଦିନ ବସବେ ଯେ ବସିଥାନ୍ ବୋଲୁଛନ୍। ଆଜି ମା'ର୍ ଲାଗି ଲଢ଼େଇ କରବାର୍ ଲାଗି ରେଡି ହେଇଛେ। କିଏ ଯଦି ବି କହୁଛେ, ଇଠାନେ କେତେ ଦିନ ବସବାର୍ ଲାଗି ବସିଥାନ୍ ବୋଲୁଛନ୍। ଦିନୁ ଦିନକେ ଆମର୍ ଛୁଆ ପିଲା ଧରିକରି ଆସମୁ ଆର୍ ଇନ ମା ମାନେ ଆମେ ଦିନ ରାତ ଜୁଗମୁ, କିଏ କାଣା କରବା, ସେ କଲେ ଆମର୍ ମା ଲାଗି ଜୀବନ ଦେଇଦେମୁ, ହେତ୍କି ଆମର୍ ଶକ୍ତି ଅଛେ। ମା ମାନେ ଆମେ ଡରବାର୍ ନିନ। ଇ ଚୁଠା କମ୍ପାନୀ ମାନଙ୍କର ବିଶ୍ୱାସ ନିନ, କେତେବେଲେ କାଣା କରିଦେବେ ଯେ। ଆଉ ଆମର୍ ମା'କେ ଯଦି ବି ବଞ୍ଚାବାର୍ ଲାଗି ଅଛେ, ସବୁବେଲେ ଆମେ ଆମର୍ ଯେନ୍ଟା କି ଅସ୍ତ୍ର ଶସ୍ତ୍ର ବ୍ୟବହାର କରସୁଁ, ଚଟୁ, ପଞ୍ଛି, ଡୁଆ ଧରି କରି ସେ କମ୍ପାନୀ ଆସବାର୍ ଆଗରୁ ଆମେ ରେଡି ହେମା। ତାପରେ ଯାଇକରି ସେ ହଟବା ଇଠାନୁ, ନାହେଲେ ଏନ୍ତା ଆମେ ବସିଥିମା ନ, ଦିନ ଏନ୍ତା ଟିକେ ଟାଇମ୍ ଆଇବା ଯେ ଆମେ ରାଜ ରାସ୍ତାକେ ଉହ୍ଲାମା ଆଉ ଆମର୍ ମା'କେ ରକ୍ଷା କର୍ମା। ଯଦି ବି ଇଠାନେ ସେ କମ୍ପାନୀ ଆସିକରି ଖଣି କୁରବାର୍ ଲାଗି ଉଦ୍ୟମ କରୁଛେ, ତାର୍ ଚେଷ୍ଟା ଚଲେଇଥାଉ। ଆମେ ବି ଆଡ଼େ ମା ମାନେ ରେଡି ହେଇକରି ଅଛୁଁ ତାକେ ସୁରକ୍ଷା ଦେବାର୍ ଲାଗି। ମା ମାନେ ଆର୍ ଗୁଟେ କଥା କହି, ତାର୍ ଅସ୍ତ୍ର ଶସ୍ତ୍ର ଧରିକରି ଆସିକରି ଇଠାନେ ଆକ୍ରମଣ କରବା ଆମର୍ ମା'କେ। ଆମେ ନାରୀ ଶକ୍ତି ସବୁବେଲେ ଆଗରେ ରହେମା ଆରୁ ଆମର୍ ମା'କେ ସୁରକ୍ଷା ଦେମା। ଆରୁ ଆଗାମୀ ଆସନ୍ତା ବର୍ଷ 12 ତାରିଖ ଦିନ ମହାସମାବେଶ ଅଛେ। ଇ ମହାସମାବେଶରେ ସମସ୍ତେ ଯୋଗ ଦେମା, ଅଧିକରୁ ଅଧିକ ନାରୀ ଆମେ ଆଗରେ ରହେମା ବେଲେ ଇ ଆମର୍ ଆନ୍ଦୋଳନ ସଫଲ ହେବା।